ଆଜ୍ଞା ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଏଟା ବର୍ତ୍ତମାନ ଆମେ ଆମର୍ ରାକେଶ ଭାଇ ସାଙ୍ଗେ ଭେଟ୍ ପଡ଼ିଛୁଁ, ଆର୍ ମୋର୍ ସାଙ୍ଗେ ଏଟା ଅଛେ ଆମର୍ ସୁଭାଷ ଭାଇ। ବର୍ତ୍ତମାନ ଇହାନି ବୈଠକ ଷ୍ଟାର୍ଟ ହେବା ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟ ମହାବୀରପଡ଼ା, ଯେନ୍ଟାକି ଧନୁପାଲି ଛକ୍ ପାଖେ ଅଛେ। ଆପଣମାନେ ମୋର୍ ଇନଷ୍ଟାଗ୍ରାମ ପେଜ୍‌ରେ ଦେଖିପାରବେ, ଆରୁ ମୋର୍ ୟୁଟ୍ୟୁବ୍ ପେଜ୍‌ରେ ବି ମୁଇଁ ଅପଲୋଡ଼ କରମି, ଦେଖିପାରବେ ଭିଡିଓଟା। ଭାଇ କାଣା ଗୁଟେ ମତେ ପଚରାମି ବୋଲୁଥିଲେ, ପଚର ଭାଇ। ତମେ ତ ଆରେ ଥର ଆରେ ରବିବାରକେ ଠକି ଦେଲ, ସାକ୍ଷୀପଡ଼ାନ ଘୁମରା ବଜାମି ବୋଇଲ, ଭାଇ ଆଇଥିଲା ହେତେ ଦୂରୁ। ହଁ। ସାତଟା ଜଙ୍ଗଲ ଡେଗିକରି, ଆଉ ଏଇଥର ଘୁମରା ହେବା କି ନାଇଁ? ତମର ମୁଇଁ ଆଜ୍ଞାମାନକୁ କ୍ଷମା ମାଗୁଛେଁ। ଯେନ୍ ଟାଇମ୍‌କେ ଭାଇ ମତେ ସେ ଜାଗାନୁ କହିଲେ, ସେ ଟାଇମ୍‌କେ ଆମର୍ ପାଖେ ଟାଇମ୍ ନାଇଁ ଥାଏ, ମୁଇଁ ବଜେଇ ନାଇଁ ପାରଲି। ଗାନା ଗ ବୋଲିକରି ଆଜ୍ଞାମାନେ କହିଲେ, ବାଜନା ବଜନି ବନ୍ଦ କର ବୋଇଲେ। ଆଜକା ମୁଇଁ ତାର୍ ମାନେ 100ରୁ 110% ଚେଷ୍ଟା କରମି ବଜାବାର୍ ଲାଗି। ତମର ସାଥୀ ଭାଇ ବି ଅଛନ୍, ମୋର୍ ଭାଇ। ଭାଇ ବି ଅଛନ୍, ଘୁମରାର ଯେନ୍ଟା କି ମାଷ୍ଟର, ହେଲ୍ପ କରବେ ଘୁମରା ସାଙ୍ଗେ ହେଲା। ହେବା ତ ଆଜକା? ବେଶ ପୁରା। ଘୁମରା। ତୋର ପରିଚୟ ଦେନେ ଟିକେ। ଭାଇ ନମସ୍କାର, ମୋର୍ ନାଁ ସୁଭାଷ ବେହେରା। ଆର୍ ଘର ହଉଛେ ମୋର୍ ଗୁରୁ। ଘର ହଉଛେ ଆମର କୁସନପୁରୀ। ଯେନ୍ଟା କି ଥୁଆପାଲି, ରେମୁଣ୍ଡା, ଅପଙ୍ଗା, ଚିଚିଣ୍ଡା ପାଖେ ଅଛେ। ଆପଣମାନେ ଆସୁନ୍, ଯେତେବେଲେ ବି ଆସବେ, ଆମର ସାଙ୍ଗେ ଲୁପୁରସିଙ୍ଗା ଛକନୁ ଭେଟ୍ ପଡ଼ି ପାରବେ। ମୋର୍ କଣ୍ଟାକ୍ଟ ନମ୍ବର ବି ଲିଖିଦେମା। ଜୟ ମା ସମଲେଇ, ଜୟ କୋଶଲ। ଜୟ କୋଶଲ।